ବାଏ ବାଏ, ବାଏ ବାଏ। ବାବାକେ ଧର ଜୋରସେ। Hello friends, welcome to my YouTube channel ବିକାଶ ପୂଜାଲା କାଣା। ତ ଏଟା ଦେଖୁନ୍, ସନ୍ଧ୍ୟା 6 ହେଇଗଲା, ଆମେ ଯାଉଛୁଁ ମାମୁଁ ଘର୍। ତ ଇନେ ମୋର୍ ମାମୁଁ ଘର୍ ନି, ଆମର୍ ବର୍ଷାର ମାମୁଁ ଘର୍। ଏଟା ଯାଉଛୁଁ, ଆମେ ମେନ୍ ରୋଡ୍ କ୍ରସ୍ କରଲୁ, ଏଖେନ୍ ଗାଁକେ ଢୁକିକେ ଯାଉଛୁଁ। ତ ମୋର୍ ସାଙ୍ଗେ ଶୁଇଛନ୍, ଭଏସ୍ ଓଭର୍ ଦେଲା ବେଲେ ମୋର୍ ଭାଞ୍ଜି ଆଉ ଆମର୍ ବର୍ଷା। ତ ଦେଖୁନ୍ କେନ୍ତା ଯାଉଛୁଁ, ନନୀର୍ ବାପା ହମକେ ନେଇ ଛାଡୁଛନ୍ ଗାଡ଼ି ଥି। ତ ଏଦି ପହ୍ଲା ପୁହ୍ଲୁ ହେଇଗଲାନ, କାଦୋ କୁଦୁ କରଲେନ, ଆଉ ପହ୍ଲା ଜଗି କେତେ ଷ୍ଟାର୍ଟ କରିଦେଲେ। ତ ନନୀର୍ ବାପାର ହାତ୍ ଭଲ୍ ନି ନା, ଆପଣମାନକେ ତ ମୁଇଁ କହିସାରିଛେଁ। ତ ତାର୍ ଲାଗିନ୍ ସେମାନେ କହେଲେ ଯେ ମୁଇଁ 2 ଦିନ୍ କାମ୍ କରିକି ନି ଯାଏ, ହେଲେ ତମକେ ଚଲ ନେଇଦେବି ଯେ ସେନେ 2 ଦିନ୍ ଥିବ କହିକିନା କହେଲେ, ଆଉ ଟାଇମ୍ ନି ହେସି କହେଲେ। Hello, good morning. ଏଟା ହଉଛେ ନେକ୍ସଟ ଡେର ଭିଡିଓ। ତ ନନୀ ଏନେ ଶୁଇ ପଡ଼ିଛେ। ଆଦେ ଭିଡିଓରେ ଦେଖୁନ୍, ତମର୍ ନନୀ ଛେତକା ହେଇକିରି ଶୁଇଛେ ନା ନନୀ? କିଏ ହାଏ, ଏଖେନ୍ ଚେତଲା ନ ଭଏସ୍ ଓଭର୍ ଦେବାର୍ ବେଲେ। ହ୍ୟାଲୋ, ଗୁଡ୍ ମର୍ଣ୍ଣିଂ କହିଦେ ତ ନନୀ। କହିଦେ ତ। ନି କରୁଛେ। ଆଉ ଆମର୍ ଗୁଟେ ଚଠାକେ ଦେଖାବି, ସେ ମୋବାଇଲରେ ଖାଲି ଲଟକିଥିସି ଖାଇବାର୍ ବେଲେ ଭି। ଏଦେ ରୁମ୍ ଭିତରକେ ଏଖେନ୍ ଦେଖାବି, ଦେଖୁନ୍ ଆଦେ ଚଠାଟା କେନ୍ତା। ଭାତ୍ ଖାଇକିନା ସାରିଛେ, ହେଲେ ଭି ସେ ମୋବାଇଲଟା କେଁଟରିକିରା ଦେଖୁଛେ। ଏନ୍ତା ଶୁଇଲା ବେଲେ ଭି, ଖାଇଲା ବେଲେ ଭି, କିଛି କାମ୍ ଗୁଟେ କରଲା ବେଲେ ଭି ଏନ୍ତା ନ ଖାଲି ଦେଖସି। ଇଟା ଦେଖୁନ୍ ମୋର୍ ମା ଘର୍। ଏଖେନ୍ ମୁଇଁ ବାହାରେ ଯିବି, ବାହାରେ ଦେଖାବି, ଆଉ ମୟା କେନ୍ତା ପଲିଛେ, ଆଉ ମୁଇଁ ଆପଣମାନକେ ଦେଖାବି। ଏଟା କାଠ୍ ଦେଖୁନ୍, ମୋର୍ ମା କେନ୍ତା ବୁହି ବୁହିକିନା ଗଦେଇ ଦେଇଛେ କାଠ୍। ଆଉ କାଠ୍ ନେ କିନି ଜଙ୍ଗଲ ପାଖେଟା, ଜଙ୍ଗଲ କହେଲେ ଇଏ ଡ୍ୟାମ୍, ପିତାମହଲ ଡ୍ୟାମ୍, ସେ ପାଖେ ଦି ଜଙ୍ଗଲ ଯିସନ୍। ତ ଏଟା ବୁହି ବୁହିକିନା ମୋର୍ ମା ବହୁତ୍ ଇଏ କରିଦେଇଛେ, ଗଦେଇ ଦେଇଛେ, ତାର୍ ତ ସୁବିଧା ହାଏ। ତ ଆପଣମାନେ ଦେଖିପାରୁଥିବେ ମୋର୍ ମା ଘର୍ କେନ୍ତା ଜଙ୍ଗଲ ଜଙ୍ଗଲ ଦିଶୁଛେ। ଜଙ୍ଗଲ ତ ନୁହେଁ, ବାକି ଫରେଷ୍ଟ ଦେନେ, ଫରେଷ୍ଟ ଡିପାର୍ଟମେଣ୍ଟ ବାଲା ମାନଙ୍କର ଜଙ୍ଗଲଟା। ମୁଇଁ ତ ଆପଣମାନେ କେତେ ଥର ଦେଖିଛେଁ ନା, ଫୁଲ୍ ଗଛ, ଏପ୍ରିଲ ଗଛ ଏଟା। ଦେଖୁନ୍ କେନ୍ତା ଖରା ଦଉଛେ, ନନୀ ଶୁଇ ପଡ଼ଲାନ, ଟାଇମ୍ ହେଇଗଲାନ କେତେ, 8:30। ଏଟା ଦେଖୁନ୍ ସ୍କୁଲ ଘର୍। ଆର୍ ଏଟା ଜଙ୍ଗଲ ହେ। ପାହାଡ଼, ଫରେଷ୍ଟ ବାଲା କିରା ଏଟା ଗଛ୍ ଜଗେଇଛନ୍ ଦେଖୁନ୍। ଏନର୍ କାଠ୍ ଆନି କାଜେ ନି ଦେସନ୍। ଡ୍ୟାମ୍ ସେ ପାଖେ ଦେସନ୍ କାଠ୍। ଜଙ୍ଗଲ। ତ ଏନେ ମୁଇଁ କେନ୍ତା ଦିଶୁଛେଁ, ଆପଣମାନେ କମେଣ୍ଟରେ ଜଣାବେ ଆଉ କମେଣ୍ଟ କରବେ। ଏଟା ଆମର କାଲୁ। କାଲୁ, କାଁ ହେଇଛୁ ବେନେ? ଘା ହେଇଛି।